ସେ ଗଲୁ ବେଟାର ଟ୍ରାକ୍ଟର ଗୁଟେ ଅଛି, ଦେଖମୁ କହୁଥିଲେ ଯେ, ଯିସି ତ ତାର୍ ବୁଆକେ କହିଥିଲି, ଗଲୁ ବେଟାକେ ବି କହିଦେବୁ କହିଥିଲି, ଯିସି। ଏ, ଗଲୁ ବେଟାକେ ଟ୍ରାକ୍ଟର ନେବା ଆସିଛୁ? ଟ୍ରାକ୍ଟର? ଇ ଟ୍ରାକ୍ଟର ବେଲେ ବିକବା ଗୋ? ହଇ, 3000 ଥି ବିକି ଦେମୁ ମୋର୍ ବୁଆ କହୁଥାଏ। 3000 କି 3 ଲାଖ କହ? 3 ଲାଖ ଥି। ହଁ, 3000 ଥି ସାଇକେଲ ଟେ ମିଲବା, 3000 ଥି ଟ୍ରାକ୍ଟର ବିକବୁ। ଇଟା ମସ୍ତ। କେନ୍ତା ଦେଖୁଛୁ ଦେଖମା। ମସ୍ତ, ଏ ବେଟା, ବଡ଼ ହେଇ ଟ୍ରାକ୍ଟର ଚଲାବୁ କହ। ହଁ, ଏକ ନମ୍ବର, ଦେଖ ତ। ତୋର୍ ବୁଆ କାହିଁ ଗଲା? ମୋର୍ ବୁଆ ଘରେ। ଘରେ ଅଛି? ଦେଖ ତ, ତୋର୍ ବୁଆକେ କହିଦେବୁ। ସେ କକା ବୋଲେ ଟ୍ରାକ୍ଟର ନେବା କହେବୁ, ହେଁ? ଦେଖ ତ, ମୁଇଁ 2 ଦିନ ପରେ ଯିବି, ଟ୍ରାକ୍ଟର କେବେ କଥା ଲାଗିଥିବ, ମୁଇଁ ଯିବି ଆଉ ଆନି ଆଇବି। ପଇସା ବଢ଼ାବି କା ବ୍ୟାଗ ନୁ ହେଲେ କାନ? ସେ କମ୍ ବେଶୀ ନି କରବୁ ତୋର୍ ବୁଆ। ତୁଇ କହିଦେବୁ, ଦେଖ ତ, 10,000 କେତେ କମ୍ କରିଦେବୁ, କକା କହୁଥିଲା କହେବୁ। ତୁଇ 10,000 କମ୍ କଲେ କି ନି? 1000 ଟଙ୍କା ତ ତୁଇ ମୁଇଁ ଭୁଜି ଖାଏମା, କକା ଉତରା। ଦେଶୀ ଚିକେନ ଲେଗ ପିସ୍ ଘିଚମା। କାଁ କହୁଛୁ? ହଁ, ଠିକ୍ ଅଛି ଯେ। ଅଡ଼ିଏନ୍ସ ମାନକେ କହିଦେଉ ଟିକେ। ଜୟ ମା ସମଲେଇ। ଆମର ୟୁଟ୍ୟୁବକେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଆଉ ବେଲ୍ ବଟନ୍ ଯେନ୍ତା ବି ଦବେଇ ଦେବ। ଜୟ ମା ସମଲେଇ।